ନମସ୍କାର ଦର୍ଶକ ବନ୍ଧୁ, ଗଲା ରାତି ଆମେ ସିନ୍ଧେକେଲାରେ ଥିଲୁ, ଆମ ଟିଟଲାଗଡ଼ ସିନ୍ଧେକେଲା। ପ୍ରୋଗ୍ରାମ ନାଇଁ ହେଇପାରିଲା ଭାଗ୍ୟବଶତଃ ବର୍ଷାର ଲାଗି। ଆର୍ ଆଜି ଆମେ ଯାଉଛୁଁ ଅମଲିପଦର ପାଖେ ଘୁମରାପଦର, ଛତିଶଗଡ଼, ଆମର ଦେବଭୋଗ ଏରିଆ। ତ ଅମଲିପଦର ପାଖେ ଘୁମରାପଦର ଗାଁ, ଛତିଶଗଡ଼ ଯାଉଛୁଁ। ଆର୍ ଯେତେ ବି ଆମର ସେ ଏରିଆର ଫ୍ୟାନ୍ ଫଲୋଇଂ ଭାଇମାନେ ଅଛ, ଆପଣମାନେ ଆସୁନ୍, ଫଲୋଇଂ କର୍ମା। ବାଣୀ ନନି ଦୁଇ ପଦ କହେବେ। ଦର୍ଶକ ବନ୍ଧୁ ଜୁହାର। ଆରୁ ଆମେ ମାନେ ଭଲ୍ ଅଛୁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ସେ ଗାଁକେ ଆସୁନ୍, ଆଜି ପୁରା ହତ୍ କରିଦେମୁ। ତୋର ପାନି ଗଲା ନାଲେ ନାଲେ ରେ ନାଲେ ସଜନୀ। ଦେଖ ଏ ପ୍ଲେ ପ୍ଲେ, ମୋଟୁ, ହାଏ କରିଦେ। ହାଏ କରିଦେ ପ୍ଲେ। ଠିକ୍ କହ ରେ। ହାଏ କନୁ ଯେ। କହିଦେ ଟିକେ। ଆସନ୍ ମୋର ଦର୍ଶକ ବନ୍ଧୁ, ଆଜି ଆମର ଛତିଶଗଡ଼ ଘୁମରାପଦର। ଛତିଶଗଡ଼ ଯୋଉ ଅମରିପଦର ପାଖେ। ଘୁମରାପଦର। ଘୁମରାପଦର। ଏନ୍ଜୟ କର୍ମା, ମସ୍ତି କର୍ମା। ଆସନ୍, କାଦୋ ହେଲେ ବି ଆଜି ପାନି ବି ଆଜି କାଦୋ ହେଇଯିବା। ରାଧା ଭାଇ। ନମସ୍କାର ଦର୍ଶକ ବନ୍ଧୁ। ଆଉ ଆପଣମାନେ ତ ସବେ କହେଲେନ ଆସୁନ୍ ହେ ଜାଗାକେ, ଆର୍ ଆମର ମଣ୍ଟୁ ଭାଇ କାଣା ଟିକେ କହେବେ କହ। ନମସ୍କାର ଦର୍ଶକ ବନ୍ଧୁ, ଆସୁନ୍ ଛତିଶଗଡ଼ ଗାଁ ଯେ ଘୁମରାପଦର। ଘୁମରାପଦର। ଆଉ ସେନା ମଜା କର୍ମା, ମସ୍ତି କର୍ମା, ଭଲସେ ପ୍ରୋଗ୍ରାମ କର୍ମା। ପାଏନ୍ ବର୍ଷା ତ ଲାଗିଛେ, ଦେଖୁଛୁନ୍। ପାଏନ୍ ଆନଲେ ନି ହେଇପାରେ, ଆର୍ ପାଏନ୍ ନି ଆନଲେ ଧୁରକୁଟା ହେବା। ଚିଣ୍ଟୁ ବାବୁ। ଦର୍ଶକ ବନ୍ଧୁ ସମସ୍ତଙ୍କୁ ନମସ୍କାର, ଜୁହାର। ଆମେ ଭଲସେ ଅଛୁଁ, ଆମର ଟ୍ରୁପ୍ସ ଗୁଡ଼ା ଭଲସେ ଅଛୁଁ, ଆପଣ ଭଲସେ ଥିବେ। ଆଉ ଆଜି ଯାଉଛୁଁ ଦେବଭୋଗ ଏରିଆ, ତୀର୍ଥ ଜାଗା ଗୁଟେ ବାଗି ଲାଗୁଛେ ଦେବଭୋଗ ଏରିଆ। ଆରୁ ଅମଲିପଦର ପାଖେ ଘୁମରାପଦର। ଅମଲିପଦର ପାଖେ ଘୁମରାପଦର, ସେ ଗାଁକେ ଆସୁନ୍, ତ ସେନ ଭଲସେ ପ୍ରୋଗ୍ରାମ କର୍ମା। ଟିକେ ଉପରବାଲା ଟିକେ ଦୟା କଲେ ଆଉ ଭଲ୍ ହେବା, ଆଉ ବହୁତ ମଜା ମସ୍ତିରେ ପ୍ରୋଗ୍ରାମ କର୍ମା। ଆସୁନ୍ ଦର୍ଶକ ବନ୍ଧୁ। 8 ବଜେନୁ ହେବା। ପୁରା, ପୁରା। ଆଉ ଯେତେ ବି ସେ ଅଞ୍ଚଳର ମୋର ଫ୍ୟାନ୍ ଫଲୋଇଂ, ମୋର ଯେତେ ବି ଦର୍ଶକ ଦର୍ଶିକା ଅଛ, ଛତିଶଗଡ଼ ଅମଲିପଦର ପାଖେ ଘୁମରାପଦର ଗାଁକେ ଯାଉଛୁଁ। ଆର୍ ଆପଣମାନେ ଆସୁନ୍, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା, ଫୁଲ୍ ଧମାକା କର୍ମା। ଆମର ଡ୍ରାଇଭର ଦୁଇ ପଦ କହେବେ। ଡ୍ରାଇଭର ଆଜ୍ଞା, ଦୁଇ ପଦ କହୁନ୍। ଆଜି ଯାଉଛୁଁ ଆଜ୍ଞା, ବୋଲ। ଆଜି ଯାଉଛୁଁ ଆଜ୍ଞା, ଅମଲିପଦର ଗାଁ। ଘୁମରାପଦର। ଘୁମରାପଦର। ହଁ, ଆପଣମାନେ ଆସୁନ୍। ଆସୁନ୍ ଆଜ୍ଞା, ଆପଣମାନେ ଦେଖି। ହାତ ଟିକେ ହଲେଇ ଦିଅ। ହଁ। ଆରୁ ଦେଖୁନ୍, ଆମର ଅଲ୍ ଟିମ୍ ବଇଛୁଁ, ବହୁତ ସୁଖ ଶାନ୍ତିରେ ଯାଉଛୁଁ, ପ୍ୟାର ସେ ପୁରା। ଆମେ କିଏ କେନ୍ ଜାନେ ଗାଡ଼ିରେ ଉତରୁନ୍ ସାର୍, ସବ୍ ଗୁଟେ ଲାଇନ୍ ହେଇକରି ଗାଡ଼ି ଯାଉଛୁଁ। ଆରୁ ଡ୍ରାଇଭର ଭାଇ ବି ପୁରା ଶାନ୍ତିରେ ଚଲଉଛେ। ଆର୍ ଆଜି ଆସୁନ୍ ଆମର ଘୁମରାପଦର ଗାଁକେ, ଛତିଶଗଡ଼, ଦେବଭୋଗ ଏରିଆ, ଅମଲିପଦର ପାଖେ ଘୁମରାପଦର ଗାଁ। ଆର୍ ଆସ ଭାଇମାନେ, ଆଜି ଆମେ ଫୁଲ୍ ଏନ୍ଜୟ କର୍ମା। ରାସ୍ତା ଟିକେ ଦେଖୁନ୍। କେବେ ନାଇଁ ଦେଖିଥିବେ। କେବେ ନାଇଁ ଦେଖିଥିବେ, ଏନ୍ତା ନାଇଁ ସେ ଆଜ୍ଞା। ରାସ୍ତା ତ ସବେ ଦେଖସନ୍। ବାଣି ଆର୍ ଉପରେ, ବାଣି ଉପରେ ସେଟା ମାଇଣ୍ଡକେ ନେଇ ନେବେ। ଏଇଟା ରାସ୍ତା ଆମେ ଛତିଶଗଡ଼ ରୋଡ଼ରେ ଅଛେ।